ମଞ୍ଚାରେ ବସିଥିବା ବିଦ୍ୱାନମାନଙ୍କୁ ମୁଇଁ ଜୁହାର କରୁଛେଁ। ଆଗେ ବସିଥିବା କବି ବନ୍ଧୁମାନଙ୍କୁ ମୁଇଁ ବି ପ୍ରଣାମ କରୁଛେଁ। ଆର୍ କାଣା କହେମି କି, ଏକାଧିକ ଜାଗାରେ ପଢ଼ିଥିଲେ ବି ଫେର୍ ବି ମୁଇଁ ଗୁଟେ କବିତାଟେ ପଢ଼୍ମି, ଯେନ୍ଟା କି ଗୌରାଙ୍ଗ ଭାଇକେ ପ୍ରଶଂସା ନାଇଁ କରି କରି ମୁଇଁ ରହି ନାଇଁ ପାରବାର୍। ମୁଇଁ ବୁଡ଼ବୁଟେଇ ବୁଡ଼ବୁଟେଇ ଇଆଡ଼ୁ ସିଆଡ଼ୁ ଲେଖୁଥିଲି ଓଡ଼ିଆ ଭାଷାରେ। ସେଟାକନ ତହ ପାଇକରି ସମ୍ବଲପୁରୀକେ ଉତେରଲି। ଯହ କଥା କଲେ ଲମ୍ବା ସବ୍ ଗାଲି ଦେବି, ଇହାଦେ ପେଟ୍ ମାନେ ସବ୍ କାନ୍ଦବାନ ବାଗି ଲାଗୁଛେ। ବଏଲେ ସଂସ୍କାରୀ ଫୁଲ୍ ବୋଲି ଗୁଟେ କବିତା ପଢ଼ିଥିଲି ଆଗ ଥରେ, ଫେର୍ ଆଇଜ୍ ପଢ଼୍ମି। ଦେଖୁନ୍ ଆଜ୍ଞା ମାନେ, ସାର୍ ମାନେ ଯାହା କହେଲେ, ବହି ଗୁଟେ ଗୁଟେ ଛାପଲା ବାଗି, ବହି ଗୁଟେ ଗୁଟେ ସେମାନେ ଯେମାନେ ପ୍ରକାଶ କରିଛନ୍, ସେ ବହି ଭିତରେ ଯେନ୍ ନିର୍ଯାସ ମାନେ ଅଛେ, ସେ ବହି ଗୁଟେ ଗୁଟେ ନିର୍ଯାସ ଯାହା ହେବାର୍ କଥା, ଆଜ୍ଞା ମାନେ ଗୁଟେ ଗୁଟେ କବିତା ସବ୍ ପଢ଼ିଛନ୍ ବଏଲେ ଚଲେ, ତାଙ୍କର ବକ୍ତବ୍ୟ ମାଧ୍ୟମରେ। ସେଠି ଯାଣା କହିଛନ୍, ଯାଣା ହୁନିଛନ୍, ଆମକୁ ଯେନ୍ ଯେନ୍ ବାର୍ତ୍ତା ଆମର୍ ଦିହେଁ ଭରିଛନ୍, ହେତ୍କି ଆମେ ପାଲନ କଲେ ବି ଆମର୍ ସଂସାର କାଣା ହୋଇପାରେ କି ଜାନେ। ବଏଲେ ଆମର୍ ଗୌରାଙ୍ଗ ଭାଇ ଯେନ୍ ମାତ୍ରା ଆମକୁ କବିତା ତହକଉଛନ୍, ଯେନ୍ ଚୁଟକୁ ଫୁଟକୁ କରି ଦୁଇଟା ଚାରିଟା କେନ୍ତା ତରାପଟିଆ କବି ଥିଲା, କବିମାନେ କେତ୍ନି କେତ୍ନି ବଢ଼ିଗଲାନ। କବିମାନେ ପରେ ବା ମୁଇଁ ଯାହା ବୁଝିଛେଁ, ତାକର୍ ସେ ଲେଖ୍ଲା ଭିତରେ ପରେ ବାଟ୍ ବତାସନ୍। ମୁରୁଖମାନଙ୍କୁ, ନାଇଁ ଜାନ୍ଲାକୁ ବାଟ୍ ବତାସନ୍। ଯେନ୍ ମାନେ ହନରେ ହେଇକି ଯାହିଁ ତେହିଁ ଯାଉଛନ୍, ସେମାନଙ୍କୁ ଭଲ୍ ବାଟ୍ ବତାସନ୍ ପରେ କବିମାନେ। ଯେ ଆଜ୍ଞା ବାଟ୍ ବତାବା, ସେ ନିଜେ ବି ବାଟେ ବାଟେ ଯାଉଥିବା, ଜଣେ ବାଟ୍ ବତାବାର ଅଧିକାର ତାର୍ ନାଇଁନ। ସେଥିର୍ଲାଗି ଆଜ୍ଞା ମାନେ, ଯେନ୍ ଯେନ୍ କବିତା ଆମେ ଲେଖୁଛୁଁ, ସେ କବିତା ଭାଷାରେ ଯେନ୍ ବାର୍ତ୍ତା ଆମେ ଭରୁଛୁଁ, ସେ ବାର୍ତ୍ତାକେ ଆମେ ନିଜେ ପାଲନ କରବାର୍ ଲାଗି ପହଲା ପ୍ରତିଜ୍ଞା କରୁ। ଇଟା ଲେଖବାର୍ କି କଲମ ଧରବାର୍ ଆଗରୁ ଯେନ୍ ବାର୍ତ୍ତା ଦୁନିଆକେ ଦେବା, ମଦ ନାଇଁ ପିଅ ଯଦି ବଏଲେ ଆମେ ନିଜେ ନାଇଁ ପିଉ। ବେଇମାନି ନାଇଁ କରବ, ଆମେ ବେଇମାନି ନାଇଁ କରୁ। ନାରୀ ସମାଜକେ ଆମେ ମାର୍ ଦୃଷ୍ଟିରେ ଦେଖମା ବୋଲି ଭାବୁଛୁ, ଆମେ ମା ଦୃଷ୍ଟିରେ ପହଲା ଦେଖବାର୍ ଚେଷ୍ଟା କରୁ। ଚେଷ୍ଟା କାଁ କରି? ନିଶ୍ଚୟ ଆମର ସମସ୍ତ ନାରୀ ହେତା ଆମର ସମ୍ମାନୀୟ। ସେ ଉପରେ ମୁଁ କବିତା ରିପୋର୍ଟ ଦଉଛେଁ। ସଂସ୍କାରୀ ଫୁଲ୍। କବିତାର ନାଁ ହେଲା ସଂସ୍କାରୀ ଫୁଲ୍। ଲେଖକମାନଙ୍କୁ ତହକାବାର୍ ଲାଗି ମାହିର ଗୌରାଙ୍ଗ ଭାଇ। କାଏଁ ପଲାଲ ହୋ? ଲେଖକମାନଙ୍କୁ ତହକାବାର୍ ଲାଗି ମାହିର ଗୌରାଙ୍ଗ ଭାଇ, ଦିନକ ଗୁଟେ ବହି ଛପାବାର୍ କିଏ ଦେଖିଥିଲେ କାହିଁ? କିଏ ଦେଖିଥିଲେ କାହିଁ? ଅନ୍ଧାମାନଙ୍କୁ ବାଟ୍ ଦେଖାସନ୍ ଲେଖକ ସମାଜ ଯେତେ, ଅନ୍ଧାମାନଙ୍କୁ ବାଟ୍ ଦେଖାସନ୍ ଲେଖକ ସମାଜ ଯେତେ, ତହକ ପାଇକରି କବି ଲେଖକ ବଢ଼ୁଛୁଁ କେତେନି କେତେ, ବଢ଼ୁଛୁଁ କେତେନି କେତେ, ବାଟ୍ ଦେଖାବାର୍ ଲାଗି ବଢ଼ୁଛୁଁ। କଲମ ଟିପିଥି, କବିମାନଙ୍କର କଲମ ଟିପିଥି, କଲମ ଟିପିଥି ଲାଇଟ୍ ଜଲେଇ କରି ଅନ୍ଧାରକେ କରସନ୍ ଉକିଆ, ଅନ୍ଧାରକେ କରସନ୍ ଉକିଆ, ଅନ୍ଧାରେ ଡୁଣମହୁ ଆର୍ ନାଇଁ ହଉ କିଏ, ନାଇଁ ହଉ ଆର୍ କିଏ ଭକୁଆ। ପାଠକମାନେ ନାଇଁ ପଢ଼ଲେ ବାଲ୍ ଭକୁଆ ହେଇପାରନ୍, କିନ୍ତୁ ଲାଇଟ୍ ଦେଖଉଛନ୍ ତ ଭକୁଆ ନାଇଁ ହଉ, କାରଣ ଯେନ୍ ବାର୍ତ୍ତା ଦେଇଛୁ ସେ ବାର୍ତ୍ତା ଆମର୍ ଦେହରେ ରଚିଥିବା। କବି ସମାଜକେ ବିନତି ମୋର୍, କବି ସମାଜକେ ବିନତି ମୋର୍, ସଂସ୍କାରକେ ନାଇଁ ଭୁଲୁ। ଆମର୍ ଲେଖନୀ ଭିତରେ ସଂସ୍କାରକେ ନାଇଁ ଭୁଲୁ। ସଂସ୍କାରୀ ହୋଇ ସଂସ୍କାର ବଗିଚାନ ଖାଲି ସଂସ୍କାରୀ ଫୁଲ୍ ତୁଲୁ, ଖାଲି ସଂସ୍କାରୀ ଫୁଲ୍ ତୁଲୁ। ଆର୍ କାହାକେ ଶିଖାବାର ଆଗୁ ସଂସ୍କାରଟା, ଯେନ୍ ସଂସ୍କାର ଆମେ ଦେବାର୍କେ ଚାହୁଁଛୁଁ, ଆର୍ କାହାକେ ଶିଖାବାର୍ ଲାଗି, ଶିଖାବାର ଆଗଥୁଁ ନିଜେ ଶିଖିଥାଉଁ, ଆଗଥୁଁ ନିଜେ ଶିଖିଥାଉଁ। କହେବାର୍ କରବାର୍ ତାଲମେଲ୍ ରହୁ, କହେବାର୍ କରବାର୍ ଲେଖବାର୍ ତାଲମେଲ୍ ରହୁ। ହରିବୋଲଟେ ଦଉଁ ଆଜ୍ଞା, ହରିବୋଲଟେ ଦଉଁ, ହରିବୋଲଟେ ଦଉଁ। ଆଜ୍ଞା ମାନେ, ନମସ୍କାର।